କାଲିଆ ନାଁରେ ଯୋଜନା ଗୁଟେ ବାହାର କଲେ ସରକାର, କ୍ଷୁଦ୍ର ଚାଷୀ କିମ୍ବା ନାମମାତ୍ର ଚାଷୀ ପାଏବ ବଏଲେ 5000। ସାରା ଓଡ଼ିଶା ଥି ଶୁନିକରି ଖବର ହେଇଗଲେ କେତେ ଖୁସି। ପଞ୍ଚାୟତ ଘରେ ଯାଇ ଫର୍ମ ଆପ୍ଲାଏ କଲେ ଯେତେ ଥିଲେ ସବୁ ଚାଷୀ। ଆଧାର କାର୍ଡ ସାଙ୍ଗେ ଆକାଉଣ୍ଟ ନମ୍ବର, ତାର୍ ସାଙ୍ଗେ ଜମି ପଟ୍ଟା। ଧନୀ ଲୋକମାନେ ପଏସା ପାଏଲେ, ଗରିବ୍ ମାନକର୍ ମୁଡ୍ ଫଟା। ଯାର୍ ଅଛେ ଭାଇ 10 ଏକର ଜମି, ତାହାକେ ଦେଲା ନୋଟ୍। ଗରିବ୍ ମାନକୁ କାନ୍ ଚିପିକରି ମାଗିନେବା ସବୁ ଭୋଟ୍। ଆର୍ ଗୁଟେ କଥା କହେଲେ ସରକାର, ଭୂମିହୀନ ଥିବେ ଯେତେ, 12,000 ଲେଖାଁ ଦେମି ବୋଲି ଭାଷଣ ମାରଲେ କେତେ। ଭୂମିହୀନ ଯେତେ ପାଏମୁ ବୋଲି କରିଥିଲେ କେତେ ଭରସା, ଯେ ବନେଇଛେ ପକ୍କା ବିଲ୍ଡିଂ ସେ ପାଏଲା ପଏସା। ଧନୀମାନକୁ ବାଛି ବାଛି ପଏସା ଦେଲା ପକେଇ, ଯେତେ ଅଛୁଁ ଗରିବ୍ ଦୁଖୀ ସବ୍ ହଉଛୁଁ ଠକେଇ। ଆର୍ ଥରେ ଦିଅ ଫରମ୍ ବୋଲି କହେଲା ପଞ୍ଚାୟତ ବାଲା, ଯାହା ଥିଲା ଭାଇ ପଏସା ପତର୍ ଜେରକ୍ସ କରାତି ଗଲା। ସାଙ୍ଗର୍ ଲୋକମାନେ ପଏସା ପାଏଲେ ମନ୍ କେନ୍ତା।